ନମସ୍କାର, ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ମୂଲା ଶାଗ। ବହୁତ ଇଜି ପ୍ରୋସେସ୍ରେ ବନାମା। ମୂଲା ଶାଗ ବନାବାର୍ ଲାଗି ଆମକୁ ଏସବୁ ସାମଗ୍ରୀ ଦରକାର। ଗୁଟେ ବାଉଲ ମୂଲା ଶାଗ, ମାଖନ୍ ଗୁଟେ ବାଉଲ, ମୁଗଫଲି ଅଧା କପ୍, ତେଲ୍ 3 ଚାମଚ, ଆଉ ସାତ ଆଠ କଲି ଲେସୁନ୍, ଆଉ ସ୍ୱାଦ ଅନୁସାରେ ଲୁଣ। ଗ୍ୟାସ୍ ଅନ୍ କରିକରି ଗୁଟେ କଢ଼େଇଟେ ବସେଇ ନେମା, ଆଉ ସେଥି ଅଧା ଗ୍ଲାସ୍ ପାନି ଦେଇଦେମା। ପାନି ଟିକେ ଗରମ ହେଇ ଆସଲେ ସେଥିରେ ଆମେ ମୂଲା ଶାଗକେ ଦେଇଦେମା। ତାପରେ ମାଖନ୍କେ ଦେଇଦେମା। ଆଉ ଲିଡ୍ କଭର୍ କରିକରି 3 ମିନିଟ୍, 4 ମିନିଟ୍ ତକ୍ ତାହାକେ ସିଝବାର୍ ଲାଗି ଛାଡ଼ିଦେମା। ଦେଖୁନ୍, 4 ମିନିଟ୍ ହେଇଗଲାନ, ଆମର୍ ମାଖନ୍ ଶାଗ୍ ପୁରା ଭଲ୍ ଭାବେ ସିଝି ଆସ୍ଲାନ। ତାପରେ ଆଉ ଗୁଟେ କଢ଼େଇ ନେଇଯିମା, ସେଥି 2 ଚାମଚ ତେଲ୍ ଦେଇଦେମା ଆଉ ସୁର୍ଷୋ ଦେଇଦେମା ହାଫ୍ ଟି ସ୍ପୁନ୍, ଲେସୁନ୍ ଆଉ ଶୁଖା ମିର୍ଚା ଦେଇଦେମା। ତାପରେ ମୁଗଫଲି ପେଷ୍ଟକେ ଦେଇଦେମା। ମୁଇଁ ଇନୁ ମୁଗଫଲି, ଲେସୁନ୍ ଆଉ ଶୁଖା ମିର୍ଚାକେ ପେଷ୍ଟ ବନେଇ ନେଇଛେଁ। ମୁଗଫଲିକେ ଟିକେ ଭାଜିଦେମା, ତାର୍ କଞ୍ଚା ବାସ୍ନା ଯିବାର୍ ଲାଗି। ତାପରେ ଟିକେ ପାନି ଦେଇଦେମା ସେଥିରେ, ଆଉ ଭଲସେ ଭାଜିଦେମା। ତାପରେ ଇନୁ ଆମେ ମୂଲା ଶାଗକେ ସେଥିରେ ମିଶେଇଦେମା। ମୂଲା ଶାଗକେ ଦେଇକରି ଭଲସେ ଆମେ ମିଶେଇଦେମା ସବୁଆଡ଼େ। ଆଉ ଟେଷ୍ଟ ହିସାବେ ଆମେ ସଲ୍ଟକେ ଆଡ଼୍ କରିଦେମା। ଆଉ ଭଲସେ ଫେର୍ ମିଶେଇଦେମା ସବୁଆଡ଼େ। ଫେର୍ ଲିଡ୍କେ କଭର୍ କରିକରି ଆଉ 3 ମିନିଟ୍ ଲାଗି କୁକ୍ କରବାର୍କେ ଛାଡ଼ିଦେମା। ଦେଖୁନ୍, 3 ମିନିଟ୍ ହେଇଗଲାନ, ଆମର୍ ମୂଲା ଶାଗଟା ପୁରା ପରଫେକ୍ଟଲି କୁକ୍ ହେଇଯାଇଛେ। ତାକେ ଗୁଟେ ସର୍ଭିଂ ବାଉଲରେ କାଢ଼ିଦେମା। ତ ରେଡ଼ି ହେଇଗଲା ଆମର୍ ମୂଲା ଶାଗ୍, ବହୁତ ଇଜିଲି। ତ ଆପଣମାନେ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ।